ହଁ, ହ୍ୟାଲୋ। ହଁ, ଭଲ୍ ଅଛେଁ, କହ। ହେଁ? ହଁ। ବେଲେ କେନ୍ତା କର୍ମା ସେ? ହଁ। ହଁ, ହଁ। ହଁ, ହଁ, ରଖ, ରଖ, ମୁଇଁ ବାହାରିକିରି ଯାଉଛେଁ। ହଁ, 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 ଜାରିଙ୍ଗ ତ? ହଁ, ହଁ। ଭାଇ, ଭାଇ, ଫୋନ କରି ଦିଏ। ହଁ, ଗାଡ଼ି ଗୁଡ଼ା ତ ଦେଲ। ଇସ୍, ମୋର୍ ଗାଡ଼ି ତ ଠିକ୍ ଦିନ ମୋର୍ ଦଦା ଲେଖିବ। କାହିଁ ଗୁଟେ ଯିମି ବୋଲି ବାହାରୁ ଗାଡ଼ି ନାଇଁ। ହଁ, ଫୋନ କରସି ସେ ତିନି ଅଧମକୁ। ହଁ, ହ୍ୟାଲୋ। ମିଲକୁ, କାଣା ରେ ଭାଇ, ତୋର୍ ବହୁ ଡାକିଛେ, ବାଇଯାତ୍ରା ଦେଖି ଯିମା, ବାହାରୁ ଜଲଦି, ବାହାରଲି ନ। ଆର୍ ସେ କଏଟୁ ଆର୍ ସେ ଧରିକି ଆବୁ। ହେଁ? ସୋର କୁରକୁରି ଧରିକି ଆବୁ, ମୁଇଁ ଘରକେ ବାହାରଲି, ଘର ବାଟ ଅଛେ, ମତେ ନେଇକିରି ଯିବ। ଆସ, ଆସ, ଆସ। ବାହାରଲନ ତ? ହଁ, ତୁମେ ବାହାରଲନ କିଛି କହ। ହଁ, ଚାଲ। ତୁମେ ଆସ। ଯିବା ତ? ହଁ। ଚାଲ ସେ, ଗାଡ଼ି ବାହାର କର। ଗାଡ଼ି ପୁରା ମୋର୍ ଦଦା ନେଇଯିବ। ହେଥିର୍ ଲାଗି ପୁରା ତୁମକୁ ଡାକଲି। କାଁ ସେ ବୋଲଛ? ସାଇକେଲ ନାଇଁ ଆନୁ? ସାଇକେଲ ବି ନାନ ରେ ଭାଇ ରେ। ସାଇକେଲ ବି ନାନ ବାଲା କି? ମାରି ବସେଇ ନବ। କିଏ ବସାବା? କିଏ ବସାବା? ନାଇଁ, ନାଇଁ ବା। କିଏ ବସାବା? ତାର କେନ୍ ଅଛି? ଏନ୍ତା ହେଲେ ବସ ଆଉ ଡାକି କରି ନେମି ବି। ଓକେ ହେଲା, ଦଦା ମୋର୍ ଖର୍ଚ୍ଚା ବି କରବା। ହଁ। ଅଟକା ଟିକେ। ବସା, ଅଟକା ଟିକେ। ଦାଦା, ଖବର କଥା। ଚାଲ ରେ ଭାଇ। ନା, ମୁଇଁ ପୁରା ମୋର୍ ଦାଦାକେ ବସେଇ ନେମି। ହଁ, ଚାଲ। ଚଲା ମାନେ ଭଲ୍ କରି ଖାଇ ପିଇଛୁ କି ନି? ତାକତ୍ ନା ଖାଇଲା ନା ପିଲା ବି ଚଲଉଛୁ ଯେ। କାଏଲ୍ ମୋର୍ ମା ବୁଆ ରାତି ଝଗଡ଼ା ହେଲେ। ଭାତ୍ ଅଧା ସିଝିଥିଲା। କେନ୍ତା କରି ଖାଇମି କହ ତ? ମହା ମୁସ୍କିଲ୍ ହେଇଗଲା ରାତି ଖାଇବାର୍ଟା। ତାକତ୍ ନାଇନ, ସାଇକେଲ ମାରବାର୍ କଥା ପଡୁଛେ। ଚାଲ୍ ବୋ ଭାଇ, ଖାମା ପିମା ହେନ ବହୁତ ରହେବା ପରେ। ହଁ, ହେଟା ହେଲାନ ଯେ, ହେଟା ଏବେ ଚିନ୍ତା କରବାର୍ କାଣା ଅଛେ? ଆମେ ଚିନ୍ତା ଯିମା। କେନ ସରି ଯାଉଛେ ଯେ, ଅଧରା ତକ୍ ତ ହେସି ନାଟକଟା। ହଁ, ଅଧରା ଦେଲା, ଅନ୍ଧାରେ ଯାତ୍ରା ଦେଖମା ଆରୁ। ହଁ, କାଁ ହେବା? ଆଚ୍ଛା, କାସା ଟିକେ ଦେଖମା, ବଢ଼ିଆ ଲାଗବା। ତୋର୍ ବହୁକେ କହିଦେମି ହେଲା, ତାର୍ ବହେନ୍ ମାନେ ଆଇଥିଲେ ସେଟିଂ କରବ। ସତ, ମୋର୍ ଲାଗି ଗୁଟେ? ହଁ। ମୋର୍ ଲାଗି ଫେର୍ ଗୁଟେ? ହଁ। ହେଁ? ହଁ। ଏ, ଗୁଟେ, ଗୁଟେ, ଗୁଟେ। ଏ ଦେଖ, ଦେଖ ରେ ବାବୁ, ଆମେ ମଦ ପାଏନ୍ ପିଲା ଲୋକ୍, ଆମେ ପିଇମୁ ଖାଇମୁ। ହଁ, ତୁମେ ପିଅ, ଖାଅ। ତୁମେ ପିଇବ, ଖାଇବ, ଆଚ୍ଛା, ପିଇବ। ଏ, ଶୁଣ, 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 ଶୁଣ। ଫିର୍ କାଁ ହେଲା ରେ? ଫିର୍ କାଁ ହେଲା ରେ? ହଏ ବୋ। ହଁ। ତୋତେ ତ ଭୋକ୍ କଲା ଯେ ଖାଇଦେଲି। ହେଁ? ଆର୍ ସେତେ ପୁଡ଼ିଆଟେ ମନ୍ ଲାଗଲା, କିଏ ଚୋବେଇ ଦେଲା ବାରି। ଯେ ମୋରଟା ଟିକେ ଚିନ୍ତା ନାଇଁ କଲୁ ବୋ ଦାଦା। ଫିର୍ ତୋର କାଣା ଗୁଟେ ଅଛେ ତେଲ୍? କାଣା ବେଲା ସେ ଖମ୍ବା ରେ। ଖମ୍ବା! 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 ଆରେ ବେଡ଼ି, ଯାତ୍ରା ଦେଖି ଯାଉଛୁ। ମଦ ପାଏନ୍ ନାଇଁ ପିଇଲେ ମଜା ଲାଗ୍ବା କେଁ ବହୁତ? ଏ, ପୁରା ଭାଁର ଭାଁର ମାରୁଥିମା ଦା ହେନୁ ପୁରା। Light, light, tight, tight, light, light, tight, tight. ଆରେ ସେନୁ ଖମାଟା ପିଇବ ଯେ, ସେଟା ତୋର ବହୁଟା ଜୁଗିଯିବ। ହେ, ଶୁଣୁଛ କି? ହଁ, କହ। ପଇସାଟା ମୁଇଁ ନେଇଯାଉଛେ। ହଁ। ପଇସା ମୁଇଁ ଧରି ଆନି। ହଁ। ଫୁନ୍ଟେ ଧରି ଆନି। କାଣା ପିମା ଭାବି ଦେଇଥ ଆଗରୁ। ଯେନ୍ଟା ହେବା ନାଇଁ ଆନବ କେଁ? ନମ୍ବର 1। ନମ୍ବର 1। ନମ୍ବର 1। ଯେନ୍ଟା ଆନବା ସେଟା ଚଲେଇ ନେମା। ଫୁଲଟେ ମୁଇଁ ଆନୁଛେଁ। ହଁ। ଗିଲାସ ପାଏନ୍ ପୋଚ୍। ହଁ। ଚାଖନା ମୁଡ଼କୁ ମୁଡ଼କା ଫିରେ ଫେର୍ କରିକିରି। ହଁ, ହଁ। ଏ ବାବୁ, ଯେନ୍ଟା ବି କରବ, ତୋର ବୋହୁ ନାଇଁ ଜାନବାର କଥା। ଆର୍ ମତେ ତୋର ଆଡ଼େ ଡାକବ। ନା, ନା, ନା। ଆର୍ ଇଞ୍ଜିନ୍ ରେ ଯଦି ତେଲ୍ ନାଇଁ ପଡ଼, ଗାଡ଼ି ଯିବା କେଁ? ବେଲେ ପିଇ ଦେବା ନା। ଗାଁକେ ପହଞ୍ଚି। ରେ। ହଁ, ହଁ, ଦାଦା, ଦେଇ ଦିଅ, ଦେଇ ଦିଅ। ଦେଇ ଦିଅ, ପଇସା ଦେଇ ଦିଅ। ହଁ, ପଇସା ଦେଇ ଦିଅ, ଆନି ପକାବା ଯେ। ହଁ, ଏଇଟା ଗୋଟେ ମୁଁ ଯାତ୍ରା ଦେଖି। ଆର୍ କିଛି ଦେଖା ନାଇଁ। ମଦ ଆନଲେ ବେଲେ ଯାତ୍ରା ଗୋଟେ। 500 ଟଙ୍କା। 100 ଟଙ୍କା ଦେମି କେଁ ବୋ? ଗୋଟେ ଫୁଲ୍ ସାଇଜର ପଇସା, 500 ଟଙ୍କା ଦେଇ କାଣା ହେବା? ଫୁଲ୍ ସାଇଜର ପଇସା ବୋଲେ, ଫୁଲ୍ ବୋଲେ, ଏଟା 500 ଟଙ୍କାରେ ନାଇଁ ହୁଏ କେରେ ବେଟେ? ନାଇଁ ହୁଏ, ଦାମ ବଢ଼େଇ ଦେଲେ ନ। ହଉ ହେଲା। ଆର୍ 100 ଟଙ୍କା ଦିଅ ଯେ, ହେଟା ଆନମି ଆର୍ ଗିଲାସ ପାଏନ୍ ପୋଚ୍। ହଁ, ଦେଇ ଦିଅ, ହଁ, ହେଟା ନାଇଁ ହେବା କେଁ? ଗ୍ଲାସ ଫ୍ଲାସ କେତନି ଜିନିଷ ଅଛି। ତମେ ବି ଦାଦା ବୁଝଛ ଯେ ଏଇଟା କଞ୍ଜୁସି କରୁଛ। ସବୁ ଜିନିଷ କହିଲ। ଆର୍ ଘରେ ଦେଖି ଏବେ ଆମର। ହଁ। ସାଙ୍ଗେ ସାଙ୍ଗ ନେଇକରି ମୁଇଁ ପହଞ୍ଚୁଛେଁ। ହଁ, ତମେ ଯାଉ ତ? ହଁ, ହଁ, ଠିକ୍। ହେଲା? ହଁ। ତମେ ଚାଲ। ହଁ। ମୁଇଁ ପହଞ୍ଚୁଛେଁ, ଚାଲ। ଯୋଉଠୁ ମୁଁ ଏଇଟା। ହଁ। ହବ, ମୁଇଁ ମାଲଟା ଧରିକିରି ଗୁଟେ ଦିନ ନି। ହବ, ଠିକ୍ କହୁଛେ, ଘିନି କେ ନାଇଁ ଆସେ କେଁ? ଫେର୍ କେତେ ଅଟକିମା? ହେ, ଠିକ୍ ଯିବାର ଅଛେ ତେଲ୍। ଆବୁ, ଆମେ ପାହେ ପାହେ ଯାଉଛୁ। ହଁ, ଚାଲ, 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 ଚାଲ। ହଁ, ଆବୁ ଯାଉଛୁ। 600 ଟଙ୍କା। ଇମାନେ ଫେର୍ ମଦ ପିଇବେ। ବଢ଼ିଆ ହୁସିଆର ରନବୁ। ମୁଇଁ ଭକୁଆ, ଏମାନେ ବୋଲେ ମଦ ଧରିକି ଯିମି, ଏମାନେ ଦେଖ ତ ବୁଆ। ମାଲ୍ ଯିବା ତାର୍, ମଦ ମୁଇଁ ନେମି, ଏମାନେ ପିଇବେ ଆର୍ ଗୁନ୍ଦଲେ। ମୋର୍ ପକେଟ୍ ତ ଗରମ ହେଲା, ମୁଇଁ ଘରକେ ଚାଲଲି। ଯେ ଜାଣା କରବାର୍ କଥା କରୁଥ। ଚାଲଲି ରେ ବୁଆ। ତତେ ଫେର୍ କାଣା ହେଲା ରେ? ମୁଇଁ ଆର୍ ନାଇଁ ଯାଇପାରେ ଦାଦା। କାଁ ହେଲା ରେ? ମୋର୍ ପେଟ୍ କନ୍ କନେ ବସଲାନ ପୁରା। ଆର୍ ରହିଗଲା କେନ୍ତା କୋଟା? କେନ୍ତା ରେ, କେନ୍ତା ପେଟ୍ କନ୍ କନ୍ ହେଲା ତୋର୍? କାଲିର ରହେଲା ତଲ୍ ଭୁଜି ନ ଦାଦା। ପୁରା ନାଇଁ କହନ, ମାଂସ ରାନ୍ଧିଥିଲେ। ସବୁ ତ ଖାଇ ଦେଇଛେଁ ଏକେ ପାରେ କେ। ପହେଲା ତଲ୍ ଦିନ ମାଂସ ମାରିଦେବୁ ତୁଇ। ଆଉ କେନ୍ତା ସେ କରମି? ମାଂସ ରାନ୍ଧିଥିଲେ ବେଲେ ତ ଖାଇବାର ପଡ଼ବା ନା। ବୁଝେଲେ ନି ରେ। ନାଇଁ, ମୁଇଁ ଚାଲ୍ ରେ ଭାଇ, ତୁଇ ଚାଲ୍, ଯେନ୍ତେ ହଉ ଚାଲ୍। ନାଇଁ ଯାଇପାରେ ଦାଦା, ପୁରା। କେନ୍ ଓଲିଆ ଅଛେ, କେନ୍। ଆରେ, ଇନୁ ଝାଡ଼ା ବସବୁ ଯେ ପାଏନ୍ ପୁନି ପିଆମା। ମୁଇଁ ଆଉଛେଁ ଯେ, 2 ମିନିଟ୍ ନ ଆଉଛେଁ, 2 ମିନିଟ୍ ବସିଦେମି। ତୁଇ ଯେନ୍ ଲେଟ୍ କଲୁ ନା କିନି, ତୋର୍ ବୋହୁ ମତେ ଗାଏଲ୍ ଦେବା ରେ ଭାଇ, ଚାଲ୍। ଏ ଶୁନ୍, ସେ ବି ଯାଇଛେ, ସେ ବି ଯାଇଛେ। ସେ ଲମା ବେନି ବାଲି। ଚାଲ୍, ଚାଲ୍, ମୁଇଁ ଆଉ ନାଇଁ ପାରେ ହୋ। ଚାଲ୍ ନ ଯିମା, ଚାଲ୍, କିଛି ନାଇଁ ଆରେ ହେନୁ, କିଛି ନାଇଁ, ଚାଲ୍ ଯିମା, ଚାଲ୍। ନାଇଁ ପାରେ ହୋ ଦାଦା, ପୁରା ପେଟ୍ ପୁରା କେନେ ହେ, କେତେ କେତେ। ଚାଲ୍, ଲେଟ୍ ହେବା। ପିଚକାରି ନାଇଁ ହେବା। ଆମେ ଯାଉନୁ, ଇନେ ଯେ ଯାହା ଲାଗଲା ନ। ହଁ। ଏ ତୁଇ ଆବୁ, କାଣା ନା ଯେ, ଆବା। ଯିବୁ ତୁଇ? ଯିମି, ଯିମି, ଯିବାଟା ଯିମି। କାଇଁ ଚିନ୍ତା କରୁଛ? ଭାଇ, ଆଏ ଭାଇ। ଆବୁ ସେ। ଯାଉ, ଆମେ ଯାଉ, ଆମେ ଯାଉ, ଆମେ ଯାଉ, ଯାଉ। ହଁ, ଚାଲ, ଚାଲ। ହଁ। ଆବୁ ଦେ। 2 ମିନିଟ୍ ନ ପଲେଇ ଯାଉଛେଁ। ହଁ। ଆସୁନ୍। ହଁ। ଲେସି ହେଇଗଲେ ନାଇଁ କି? ଭାଇ, ଜଲଦି। ଯିମା ଯେ, ମୋର୍ ବି କାମ୍ ଅଛେ, ମତେ ବି ଦେଖବାର୍ ଅଛି ଟିକେ ଗଲେ। ଯାହା ବି ହଉ ରେ ବୁଆ, ପଲାଲେ। କିଏ ପରେ ଏମାନଙ୍କର ସାଙ୍ଗେ ଏତେ ଦୂର ଯି? ସାଇକେଲେ ଗୁଟେ ପୁରା ବେଲ୍ ଯାତ୍ରା ଦେଖି ଯାଏସନ୍। ସେ ମୋର୍ ସାଙ୍ଗ ଡାକୁଥିଲା, ବାଇକ୍ ନ ଯିମା, ଖର୍ଚା ବର୍ଚା ସବୁ କରିଦେମି ବୋଲୁଥିଲା। ଇମାନଙ୍କର ସାଙ୍ଗେ ପୁରା ଯିମି ଦେଖ ତ ସାଇକେଲେ। ମାରେ ଜୋରେ ମା, ତମକୁ ନାଇଁ ପାରେ ଆମେ। ଖାଇ, ଖାଇ, ଖାଇ। ବୁଆ, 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 ଇମାନକୁ କେ ପାରେ ରେ ବୁଆ? ସି ବାଟେ ଏନ। ହଁ। କେଁ ହେଲା ରେ? ପଞ୍ଚର। ନା ଦେଖବାର୍, କ୍ରିକେଟରୁ କଲା ଯେ। ଏ ଭଗବାନ, ଇଟା କେନ୍ତା ଦଶା ଦି ଫସାଲୁ ଦେଖ ତ ବୁଆ। କେନ୍ ଇଟା ଯାଏସି, କେନ୍ କେ ଯାଏସି? ଆଖେ ପାଖେ କେନ ଦୁକାନ ଥିବା ଯେ, ଦେଖ ତ, ଜେଡ଼କି ତୁର ଇଟା ପଞ୍ଚର ହେଇଛେ ଲାଗୁଛେ ମତେ 12ଟା କି 13ଟା ପେଚିଂ ସଜାବାର ପଡ଼ବା। ହଁ, ହଁ, ପେଚିଂ ସଜାମା ଯେ। ଶୁନ ତ ଭାୟା, 500 ଟଙ୍କା ଦେ। ହେଁ? 500 ଟଙ୍କା? ପେଚିଂ ହେଇଛି 500 ଟଙ୍କା? 500 ଟଙ୍କା ଥିଲା ପରେ ମୁଇଁ ସାଇକେଲ ଘିନତି ବୋ। ଆରେ ଏଟା ଆରେ କେଁ? ଓହୋ। ସେ ଗୁଟେ ଗଲା ଯେ ତାର୍ ଟଣ୍ଟି ଶୁଖୁଥିଲା ଯେ, ପାଏନ୍ ପିଇମି ବୋଲା, 700 ଟଙ୍କା ନେଲା। ସେ ଗୁଟେ ଅଏଲା ତଲେ ତାକର୍ ହେନୁ ପୁରେ ମାଂସ ରାନ୍ଧିଥିଲେ। ଖାଇ ଦେଇଛେ ଯେ ପଥର ଡେକର ହଗୁଛେ କାଁ ବୋଲବୁ। ଆର୍ ତୁଇ ଗୁଟେ ଫିର୍ ଇଟା ମୋର୍, ତୋର୍ ଟାୟାର୍ ଯେନ୍ତା ପେଚିଂ, ମୋର୍ କପାଲ୍ ହେନ୍ତା ପେଚିଂ। କାଣା କରସି, କେନ୍ ଦୁଃଖକେ ସମ୍ଲାବୁ ସମ୍ଲା। ଓଏ, ନାଇଁ ଦେଖବାର୍, କେଡ଼େଟେ ଫାଟି ଯାଇଛେ। ହେନୁ ପାଞ୍ଚଟା ପେଚିଂ ଲାଗ୍ବା, ତାର୍ ସାଙ୍ଗେ ଫେର୍ ଷ୍ଟିଚ୍ ପଡ଼ବା। ଆର୍ କାଣା ମୁଇଁ ଇଟା ଧରିକି ନାଇଁ, ଖଣ୍ଡିଆ କରୁଛି ନାଇଁ। ହଏ ହୋ, 500 ଟଙ୍କା ଦେବ ବେଲେ ଟେମ୍ପୁଟେ ଡାକମି, ଇ ସାଇକେଲକେ ଲଦମି, ସାଇକେଲ ସଜେଇ ନେମି, ସଜେଇକିରି ଫେର୍ ଟେମ୍ପୁଥି ଆଏମି। ହେଟା କେନ୍ତା ନାଇଁ ବୁଝ ବୋଲସି? ଧର୍, ଧର୍, 50 ଟଙ୍କା ଧର୍ ଆର୍ ଖନ୍ଦେ ବୁହ ଆର୍ ଯା। ସତେ ଆର୍ ଖନ୍ଦେ ବୁହିକିରି ଯିମି କେଁ? ତମେ ବି କରଛ ଯେ। ତେଲ୍ ନେ ଯା। 50 ଟଙ୍କା। ହଉ, ଠିକ୍ ଅଛେ। ଚଲେ ନା ମା, କିଛି କଥା ନାଇଁ। ଆଉ ଯେ ତୁମେ ଥ ଇନ, ହେଲା? ଜଲଦି ଆ। ଜଲଦି ଆବୁ। ହଁ। ମୁଇଁ ଇନୁ ଅଟକି ଯା ତୋତେ। ହଁ, ହଁ, ଠିକ୍ ଅଛେ, ଜଲଦି ପଲେଇ ଆଇମି, ଏନ୍ତା ନାଇଁ। ହଁ, ହଁ। ପେଚିଂ ସଜାଲେ କେ ପଲେଇ ଆବୁ। ହଁ, ହଁ। ମୋର୍ କପାଲେ ଖାଲି ଜୁଟିଥିସନ୍ ରେ ବୁଆ ଏନ୍ତାଟା। ହେଲା ଯାତ୍ରା। ହଁ, ଭାଇ ଯୁଡ଼େ ଆଉଛନ୍। ଏ ଭାଇମାନେ, ଅଟକ ତ ବୋ। କାହିଁ ଯାଉଛ? ଏ ଶୁନ ତ ଭାଇ, ମୁଇଁ ତୁମର୍ ଗାଁ କେ ଟିକେ ଯାତ୍ରା ଦେଖି ଯାଉଛେଁ ବୋ। ମତେ ଟିକେ ବସାବ କେଁ ବୋ? ହଏ, ହଁ, ନା ଦେଖବାର୍, ଆମେ ଦୁଇ ଲୋକ୍ ପରେ ବଇଛୁଁ, କାନୁ ବସାମି ଯେ? ତମେ ବସାବ ହେବା ବହି। ମୁଇଁ ବସାମି? ହୁଁ। ହଁ, ବସାମି। କାଣା ଲୋକ ପଥର ଡେକର ଭରିଛ କେଁ ରେ? ଟପରି। ବସଲ? ଏନ୍ତା ବସବ ଇଟା? ହଁ। ବାଃ। ଆରୁ ନା ହୁଏ ରେ ବାବୁ। ଏ ଭାଇ, ଆଗଡ଼େ ଗୁଟେ ବେଗ୍, ଆର୍ ପଛଆଡ଼େ ଗୁଟେ ବେଗ୍, ଫିର୍ ଚୁପଟ। ନାଇଁ ରେ ବୁଆ। କାଁ ହେଲା? ନାଇଁ, ନାଇଁ, ନାଇଁ। ନାଇଁ ରେ ବାବୁ, ଧର, ଧର, ଧର। ତୁମର ବେଗ୍ ମାନେ ଧର ରେ ବୁଆ। ଆର୍ ତୁମେ ଯ, ତୁମର ଗାଁ କେ। ଆର୍ ଯାତ୍ରା କାଣା ଦେଖମା? ହେଲା ଯାତ୍ରା ଇଟା ଆଉ। କେତେବେଲେ ଆଏବେ ଇଏ? ସେ ମୋର୍ ବାଉରୀ ବି ପାଗଲ ହେଇଗଲା ନା। କାଣା କାଣା କରି ପକାବା। ଇଟା ମୁଇଁ ମଲି ନ। ଆଏବେ ବେଲେ ଜଲଦି। ନାଲା ରେ ଇଟା। କାଁ ବୋଲସୁ, କାଣା ନାଇଁ, ଫୋନ୍ କଲାନ ରହ। ହ୍ୟାଲୋ। ହ୍ୟାଲୋ। ହଁ, ଆସ। ଯାଉଛେଁ ରେ। ଅନ୍ଧାର ହେଲାନ, କେତେବେଲେ ଆସ୍ବ କହ ତ? ଅଧା ବାଟ୍ ଯାକ ହେଲି ନ ପୁରେ। ନାଇଁ ଆସ୍ଲେ ବ୍ରେକଅପ୍। ବ୍ରେକଅପ୍ ଫ୍ରେକଅପ୍ ନାଇଁ ରେ ବୁଆ, ମୁଇଁ ଯାଉଛେଁ, ଅଧା ବାଟ୍ ଯାକ ହେଲି ନ। ସେ ମିଲକୁ ପଲେଇ ଆଉଥିବା, ତାର୍ ସାଙ୍ଗେ ଯାଉଛେଁ, ଆଉଛେଁ ସାମାନଟେ ଧରିକିରି ବଲା। ମୁଇଁ ମିଲକୁ ମୁଲକା ନାଇଁ ଜାନେ, ତୁମେ ଜଲଦି ଆସ ତ। ଯାଉଛେଁ, ଯାଉଛେଁ। ଆ ଦେ, ପହଞ୍ଚି ଯାଉଛେଁ। ହଁ। କାହିଁ ଗଲେ ଯେ ଇମାନେ? ତାକର୍ ବାଟ୍ ଘାଟ୍ ନାଇଁ ରେ ବୁଆ। ଆଚ୍ଛା, ଇଟା ମତେ ଫସେଇ ଦେଲେ ଇ ଜାଗାରେ। ନାଲା ରେ ବୁଆ। ଇଆଡ଼େ ସେ ବାଉରୀ ହରବରାଲାନ, ଇଆଡ଼େ ଚିହ୍ନିକେ ଚିହ୍ନ କରି ଦେଖାନେ, କିଏ ହସ୍ପିଟାଲ, କିଏ ପହଞ୍ଚି ଗଲାନ, ଆଡ଼ା ବି ହସ୍ପିଟାଲ। କେନ୍ତା କରି ଯାଏସିଁ ଯେ, ମଲି ଇଟା ମୁଇଁ। ଆର୍ କିଛି ଉପାୟ ନାଇଁ ରେ ବାବୁ। ମିଲକୁ ତ ମିଲକି ଦେଲା। ଆର୍ କୁଆଁଟୁ ସାଇକେଲ ପେଚିଂ ହେଇଛେ ବଲା, ଆର୍ ମୋର୍ ଖୁଟି ଜାମ୍ ଇନୁ କରିନେଲା। ନାଇଁ ହୁଏନ। ଲାଷ୍ଟ କେ ମତେ ହିଁ ଚାଲତେଲ୍ ଦୌଡ଼ତେଲ୍ ଯିବାର୍ କେ ପଡ଼ବା। ଇଟା ହିଁ ଉପାୟ, ଆର୍ କିଛି ନାଇଁ ରେ ବୁଆ। ଫେର୍ ଫୋନ୍ କଲା ରେ। ହଁ, ହ୍ୟାଲୋ। ହଁ, କେତେବେଲେ ଆସ୍ବ? ଆରେ ଯାଉଛେଁ ରେ ବୁଆ। ଯାଉଛେଁ, ତୁଇ ନାଇଁ କହ ନ, ଯାଉଛେଁ, ପାଖ୍କେ ହେଲି ନ ଦେ। ଆ ଦେ। ନାଇଁ, ବ୍ରେକଅପ୍ ଫ୍ରେକଅପ୍ ନାଇଁ ବା, ପହଞ୍ଚିନ ଯାତ୍ରା, ସେ ଫୁକା ମାନେ ଦିଶଲା ନ, ଯାଉଛେଁ, ଲାଇଟ୍ ଦିଶୁଛେ। ମୁଇଁ ନାଇଁ, ମୁଇଁ ନାଇଁ, ମୁଇଁ ନାଇଁ। ଆରେ ଲାଇଟ୍ ମାନେ ଦିଶୁଛେ ରେ, ଯାଉଛେଁ, ଆ ଦେ, ଆଇଲି ନ ପାଖ୍କେ। ହଁ, ରହ, ରହ, ମୁଇଁ ଯାଉଛେଁ, ଯାଉଛେଁ। ଆବ ତ ଆସ, ନାଇଁଲେ ନାଇଁ। ଯାଉଛେଁ, ଯାଉଛେଁ। କାହିଁ ଦୌଡୁଛ? କାଣା ଅସୁବିଧା ହେଲା କେଁ? ଇଏ ନା ପଚରା ରେ ବାବୁ ରେ, ମୋର୍ ଜୀବନ ଗଲା ନ। ଏତେ ଶୀତେ କାଁକରେ ତମେ କାହିଁ ଯାଉଛ ବୋଲଛେ ରେ? ଯାତ୍ରା ଦେଖି ଯିମି, ଯାତ୍ରା ଦେଖି ଯିମି। ଯାତ୍ରା ଦେଖି ଯାଉଛ? ହଁ। ଯାତ୍ରା ତ ସଲାନ ହୋ। ହେଁ? ଯାତ୍ରା ତ ସଲାନ, ଆମେ ଫିରୁଛୁ ଇଟା ସବେ। ମାଲି ରେ ବୁଆ। ଅନ୍ଧାର ହେଲାନ ପରେ ଦେଖୁଛ, ତମେ କାହିଁ ଯାଉଛ ଏତେ ରାତି? ଇଟା ସବୁ ତ ପଲେଇ ଯାଉଛନ୍। ଯାତ୍ରା ସରିଲାନ? ସରିଗଲାନ ଯାତ୍ରା ଭାଇ, ଥଣ୍ଡା ଲାଗୁଛି, ଆମେ ଯାଉନ। ଠିକ୍ ଅଛେ, ଯିବ ବେଲେ ଯାଅ ବାବୁ, ମୁଇଁ ଯାଉଛେ ସିନା। କାଁ କରମୁ, ଯାତ୍ରା ସରିଗଲାନ। ସରିଗଲାନ ଯାତ୍ରା। ଇ ତିନେକର ଆଶ କଲି ଯାତ୍ରା ଦେଖିଯିମା ବୋଲିକରି। ମୁଇଁ ଯେ ଘରୁ ଚାଲତେ ରହିଲା ଯାତ୍ରା ଦେଖି ସାରତି ନ। ହେ ତିନେକର ଲାଗି ରେ ବାବୁ। ଆଜ୍ ମୋର୍ ହେଲା ଯାତ୍ରା ରେ ବୁଆ।